ରାଜ୍ୟସ୍ତରୀୟ ବିତର୍କରେ ଚନ୍ଦନ ଗିରି ପ୍ରଥମ। ହଉ, ସଙ୍ଗୀତରେ ଛାତ୍ରୀଙ୍କ ବାଜିମାତ। ୱାଗୁ, ଇ ସକାଲ ପହେଲାନୁ ଆର୍ ମଛଡ଼ ଚଲେ ଚାବୁଛନ୍ ଯେ। ଦେଖ ତ, ଇ ନାଲି ନର୍ଦ୍ଦମା ଟିକେ ହେଲେ ସାଫ କରତା। କେଭେ ହେଲେ ଘରର କାମ ଟିକେ କରତୁ ରେ ବୁଆ। ଇଟା ଗୁଟେ ଅଛେ ଯେ, କେନ୍ କାମଟା ଗୁଟେ ହେଲା, କେଭେ ଗୁଟେ ମୋର୍ ପୁଅର ଖବରଟେ ହେଲା ଏନ୍ତା ପଢ଼ତି। ଏ ବୋ, ଏ, କାଁ କରୁଛୁ ବୋ ହେତେ ବେଲୁ? ନାଇଁ ଦେଖବାର୍ କାଣା କରୁଛେଁ ଯେ? 5 ଦିନ ହେଲାନ କୋଲଗେଟ୍ ସରିଗଲାନ, ଆନି ଦେ ବେଲେ ନାଇଁ। ନାଇଁ ଦେଖବାର୍, କେଡ଼େଟା ଗୁଟେ। ଆମର୍ ସମିଆକେ କୋଲଗେଟ୍ ନାଇଁ ଥାଇ ଯେ ଆମେ କାଣା କାଠି ନାଇଁ କରୁଥେଇ? ଆ ଦେଖ, ଦାଁତ କେନ୍ତା ସଫା ହେଇଛେ। ସତ୍ ହେ। ବାପା, ତୁମେ ସେ ହ୍ୟାପିଡେଣ୍ଟର ଆଡଭର୍ଟାଇଜ ନା କରିଦ, ଆମେ ଯାଇକିରି ଏନ୍ତା ଚିକ୍ ଚିକ୍ କରୁଛେ ଯେ। କିଛି ଗୁଟେ କାମ ଧନ୍ଦାଟେ ହେଲେ କର। କେତେ ଦିନ ଆର୍ ତୋତେ ପୁଷମି ରେ? ଯାହା ବରମସ ଖାଉଛୁ ଖା, ଯେତେ କହେଲେ ତୋତେ ନାଇଁ ବାଧଲା। ଫେନ୍ ମୋର୍ ଜନମ କରବାର୍। ହଉ, କର, ଯାହା ପାରୁଛୁ କର। 5 ଦିନ ହେଲାନ ଯେ କୋଲଗେଟ୍ ସରିଗଲାନ। ଫେର୍ ପଚରଉଛନ୍, କାଁ କରୁଛୁ? ଏଇଠି ଲିମ୍ କାଠି ଧରିକି ରେତି ହଉଛେ ନା ଦେଖବା। ଲିମ୍ କାଠି କରି କରି ଲିମ୍ ଗଛ୍ ଠୁଟି ପଡ଼ିଗଲା। ଫେର୍ କହେସନ୍ ଯେ ମୋର୍ ବାପା, କାଁ କରୁଛୁ? 2 ଦିନର ବାସି ପେପର ହେନ ମାଗି ଆନିକିରି ପଢୁଛେ ମୋର୍ ବୁଆ। ଆର୍ ଫେର୍ ଦେଖେବା ଷ୍ଟାଟସ୍ ଯେ ଆଜିର ପେପର ଏ। ପୁରା କଞ୍ଜୁସ୍ ହେ। ପଏସା ରଖି ରଖି ଏଡ଼େ ଏଡ଼େ ଘର୍ ବନେଇ ନେଇଛେ। କାଁ କରବା କି? କୋଲଗେଟ୍ ଆନି ଦେ ବାପା ବେଲି। ଦିନାଦୁ ଲିମ୍ କାଠି କରଦା। ବା ହ୍ୟାପିଡେଣ୍ଟର ଆଡଭର୍ଟାଇଜ କରାବା ମୋର୍ ବୁଆ ବାଗିଲା। ଦାଁତ ପୁରା ଚିକ୍ ଚିକ୍ କରବା। ହେ ଭଗବାନ, ଏନ୍ତା ବୁଆ କାହାକେ ନା ଦେବୁ। ହେ ଭଗବାନ, ଉଠାଲେ ରେ ଭଗବାନ, ଉଠାଲେ। ମତେ ନା ରେ ବୁଆ, ମୋର୍ ବୁଆକେ ଉଠାଲେ। ପାଞ୍ଚଟା ନଡ଼ିଆ ଦେବି। ଜଲଦି ଉଠାओ। ଯା ବୋ ଯା, ତୁଇ ଡାକବୁ ଯା। ମୁଇଁ କାଁ ହେଲେ ଡାକି ଯାତି ବୋ? ଯା, ଯା, ତୁଇ ଯା। ହଁ ବୋ, ଡାକବୁ ଯା। ନାଇଁ, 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 ମୁଇଁ ନାଇଁ ଯାଇପାରେ, ତୁଇ ଡାକବୁ ଯା। ପାଗଲ ପୁଗଲି ହଉଛୁ କାରେ? ଗଲା ଥର ମୁଇଁ ଡାକଲି ଯେ, ତାର୍ ବୁଆ ଯେନ୍ ସୁନାନ ସୁନେଇଛେ, ମୋର୍ କାନାଡୁ ରକତ ବାହାରି ପଡ଼ବାର୍ ବେଲ୍ ନାଇଁ। ହଏ ବୋ, ହେ ତାର୍ ପୁଅକେ ଆମେ ବରବାଦ କରିଛୁ। ତୁଇ କହ, ଆମେ ବରବାଦ କରିଛୁ କେଁ? ଆମେ ନାଇଁ ବରବାଦ କରି। ହେ ବୋ, ତାର୍ ପୁଅର୍ ଖାଇବାର୍ ପିଇବାର୍ ମନ୍ ଅଛେ, ଖାଉଛେ ପିଉଛେ, ଆମର୍ ସାଙ୍ଗେ ବସିକିରି ପି ଖାଇଦେଲେ କାଁ ଖରାପ ଅଛେ? ନାଇଁ, କିଛି ନାଇଁ। ହେତି ଆମେ ବରବାଦ କଲା କହ ତ? ନାଇଁ, ବିଲକୁଲ ନାଇଁ। ହେତି ଦେଖ ତ ପେଲଗେ ହେଲା ମତେ ଯେ। ବାବୁ। ହଁ, ଚାଲ୍। ଗୁଟେ ପୁରୁଣା ଷ୍ଟାଇଲ। ହଁ। ପୁରୁଣା ଷ୍ଟାଇଲରେ ଡାକମା ତାହାକେ। ପୁରୁଣା ଷ୍ଟାଇଲରେ ଡାକମା। ଚାଲ୍। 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 ଭାଉ, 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 ଭାଉ। ଆଉ, ଆଉ, ଆଉ। ଭାଉ, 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 ଭାଉ। ଏ ବୋ, ଏ ମାଧବ। କାଣା କରୁଛୁ ବୋ ହେଟା? ଦେଖ ତ ହେ କୁକୁର କେନ ଭୁକୁଛେ ଯେ। ପୁରା ପଢ଼ି ବି ନାଇଁ ଦେବାର। ଯା ତ ଯା, ଦେଖବୁ ଯା। ଭାଉ, ଭାଉ, ରାତି ବି ଏନ୍ତା ଆସିକରି ଭୁକଲେ। ଭାଉ, ଭାଉ। ଶୁଇ ବି ଭଲ୍ କରି ନାଇଁ ପାରଲି। ଏ ବୋ, ଏ ମାଧବ, ଯା ବୋ ଯା। ଫେର୍ କାଁ ହେଲା ତୁମକୁ? ଭାଉ, ଭାଉ, ଭାଉ। ଏକରେ ତ କୋଲଗେଟ୍ ଆନି ଦେ ବେଲେ ନାଇଁ ବୁଝ। ଫେର୍ କାଠି ବି କରୁଛେ, ସେଥି ବି ତୁମର ଅଡ଼ୁଆ। ନା ଛାଡ଼, ବାପାକେ ବି ନା ଛାଡ଼। ଇ କୁକୁର, କୁକୁର। ଯା, ଯା, ଯା। ଆ, ତୋର କୁକୁର। ଏ ବୁଆ ଗୋ, ଏ ବୁଆ। ରିତିକ ରୋଶନ? ତୁମେ ଥିଲ? ନାଇଁ ବୋ, ତୋର ବବା ଏ। ଆରେ ଭାୟା, ଦୁଇ ଗେଡ଼ା ପେରଘେ ଦେଲୁ ନ, ଆର୍ ତମେ ଥିଲ ବଏଲ ନ। ସରି ରେ, ସରି। ଉଠା, ଉଠା। ସରି ରେ ଭାୟା, ବାବା। ସରି। ଉଠମା କସମ। 2-4 ଦିନ ଆର୍ ଶୁଇ ନା ହୁଏ ବଏଲା, ହେଲା ନ ଯେନ୍ ଗେଡ଼େ ପଡଲା ନ ଯେ। ଆନ୍ ଫୁକି ନେବେ, ଛାଡ଼ି ଯିବା। ଛାଡ଼ି ଯିବା, କିଛି ନା। ଇ ଷ୍ଟ୍ରଙ୍ଗ ଲୋକମାନେ ଉପରେ ତମେ ବୋଲେ ବନା ଯେନ୍ତି ୟାର, ସରି। କିଛି ନାଇଁ ୟାର, ତୋର୍ ଲାଗି ଆମେ ତୋତେ ମାଫ କରିଦେଲୁ, ବୁଝଲୁ? ରେ। ଶୁନ୍ ତ। ମତେ ନାଇଁ ଧର। ସତେ ବୋଲ ତ। ଧନୁ ଯାତ୍ରା ଚାଲିଛେ ରେ ଭାୟା। ହଁ କା? କେନ୍ତା କରମା, ନାଇଁ ଯିମୁ ସେନକେ ଧନୁ ଯାତ୍ରା? କେତେ ମାଲ ମାନେ ଆଇଥିବେ ପୁରା। ସତରେ? ନାଇଁ ହେଲେ। ଇ ଫରେନର ମାନେ ଫେର୍ ଆସନ୍ ପରେ। ପୁରା କେତନି କେତେ। ଆର୍ ବୁଝଲୁ କି ନି? ମୀନା ବଜାରେ ଖାମା ପିମା। ଆର୍ ସେଟା ବି ହେଇଛେ। ଆଉ ଭେରାଇଟି ଭେରାଇଟିଟା। ବେସ୍। ଆଚ୍ଛା ଖାସାଟା। ବେସ୍, ବେସ୍। ଇମ୍ପିରିଆଲ ବ୍ଲୁ। ବେସ୍, ବେସ୍। ମ୍ୟାକଡୁଏଲ। ବେସ୍, ବେସ୍। ଆଚ୍ଛା ଖାସା। ବେସ୍, ବେସ୍, ହେଲା ଜି। ଏ ବୁଆ। ହେଲା ଜି। ଏ ବୁଆ। ହେଲା ଜି। ଖାଲି ମଦ। ହେଲା ଜି। ଖାଲି ମଦ। ହେଲା ଜି। ମଦ ଉପରେ ମଦ। ଯେ ଗୁଟେ ପ୍ରୋବ୍ଲେମ ଅଛେ ଭାୟା। ଫେର୍ କାଣା ହେଲା? ତୋର୍ ବୁଆ ନ ପଇସା ତୋତେ ଆନବାର୍ ଲାଗି ପଡବା। ହଁ। ମୋର୍ ବୁଆର କଥା ନା କହବୁ। ଆରେ ହେନ୍ତା କହବୁ ବେଲେ ନା ୟାର, କେନ୍ ଆନବୁ କହ ତ ତୋର୍ ଲାଗି? ବେଶୀ ନାଇଁ, ଇ 10 ଦେଇଛେ, ମୁଇଁ 10। ତୋତେ ପୁରା ଛାଡ଼ି ଦେଇଛୁ। 5। ବେଶୀ ନାଇଁ। ମୁଇଁ 5 ଟଙ୍କା ଦେମି। ଆରେ ଦେବୁ ରେ, 5 ଟଙ୍କାରେ ମଦ ମିଲସି। 5000 ଟଙ୍କା। ନା ଯା, ନା ଯା, କାହିଁ ଯାଉଛୁ, କାହିଁ ଯାଉଛୁ? ଆ, ଶୁନି ଆ। ଶୁନ୍, ସେ 5000 ଥି ମଦ ଅଛେ, ଚାଖନା ଅଛେ, ଏକ ସେ ବଡ଼କର ଏକ ଭେରାଇଟି ଜିନିଷ ଖାଇବାର୍ କେ। ପୁରା। ଆରେ, ଶୁନ୍ ତ ଭାୟା, ଟିକେ ରଞ୍ଚେ ପିଇଲେ କିଛି ହେବା? କିଛି ନାଇଁ ହୁଏ। ବନେ ଗୁଟେ ଟିକେ ଝଲକଲ ହେବ ବେଲେ କେନ? କେନ୍ତା ଲାଗ୍ବା? ବୁଝଲୁ? ଏ, ପୁରା ଝୁଲି ଯିବୁ ନା। ହଁ। ଏ ରୋଶନ ଭାୟା, ଇ ମୀନା ବଜାର ନୁ ପରେ ସେ କିନ୍ଦ୍ରି କିନ୍ଦ୍ରି ରେଟି ହେଇଛେ ପରେ ସେ। ହଁ। ଆର୍ ହେନ୍ତା ଯଦି ଟିକେ ପଡ଼ି ଯାଇଛେ ବେଲେ ଆର୍ କିନ୍ଦ୍ରି। ତୁଇ ଲେଟ୍ ନାଇଁ କର, ଜଲଦି ପଇସା ଧରିକିରି ଆଇବୁ ଯା। ହଁ, ନାଇଁ, ଝୁକି ତତେ, ବୁଝଲୁ? ମୁଇଁ ଯେନ୍ତା ହଉ ଟିକେ ଆଡଜଷ୍ଟ କରୁଛେ। ହଁ, ହଁ, ଠିକ୍ ଅଛି। ଆଉ ଭେଟ୍ ପଡ଼ମା। ହଁ, ଠିକ୍ ଅଛି। ହଁ। ଠିକ୍ ଅଛି। ତୁମେ, ମୁଇଁ ଫ୍ରେଶ ଫ୍ରୁଶ ହେଇକରି ବାହାରୁଛେ। ରେଡି ହେଇଯା। ଆମେ ଜୁଗିଛୁ ତତେ, ହେଲା? ଜଲଦି ଆବୁ। ହଁ। ଆବୁ? ହଁ, ସିଓର। ଠିକ୍ ଅଛି, ଯା। ହଁ, ସିଓର। ଯା, ଯା। 5000 ଟଙ୍କା। ବୁଝଲୁ? ମତେ ଛାଡ଼ି କିନା ଯିବ ଦେଖ। ନାଇଁ, ବିଲକୁଲ ନାଇଁ। ଆମେ ଜୁଗିଛୁ। ଆରେ ଭାଇ, ତତେ ହେଲ୍ପ ଲାଗି ଡାକି ଆଇଲୁ କରବୁ। ହଁ, ଠିକ୍। ହଁ। ଯା, ଯା। ଏ ର, ମୋର୍ ବୁଆ ଅଛି ଇଆଡ଼େ ନା, କୋନ, କୋନ। ନା, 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 ନା। ଫସେଇ ଦେଲା ତ, ଦେଖି। 5000 ଟଙ୍କା। ଆମର କିଛି ନାଇଁ ନା, 5000 ଟଙ୍କା ଦେଖେଇ ଦେବୁ। ସୁଖା, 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 ସୁଖା। ଚଲ। ଚଲ। କୋଲେ, କୋଲେ। ପଇସା ଧରିକରି ଆଇବା ବେଲେ କେନ, ଆମେ ଆର୍ କେଁ, ଆମର୍ ପାଖେ ପଇସା ନା ପତର। ତୁଇ ବି କିଛି ନା ଧରି? ଠନ୍ ଠନ୍ ଗୋପାଲ ରେ ଭାଇ। ମୁଇଁ ବି କିଛି ନା ଧରି। ଏଠାନୁ ଝଡ଼ାମା ବୋଲୁଥିଲି, ମୁଇଁ ଦେଖଲା ବେଲକେ ନୁହେଁ ଆସବାର ତେଲେ। ବୋଲେ 5000 ଟା ସର୍ବେ ସର୍ବା। ଏନ୍ତେ ବେଲଟେ କରସନ୍ କେଁ ବୋ? ହଁ, ଦେ, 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 ହେଲା, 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 ହେଲା। ହଁ, ଭାଇ, ହଁ। ଆମର ଦାଦା ରେ। ଦାଦା, ଯିବା ଆଜକା। ହଁ, ଭାଇଆ। ରେଡି? ରେଡି। ହେଁ? ଯିମା ତ? କାଁ ହେଲା, ମୁହଁ ଲଟକି ଯାଇଛୁ? ପଇସା ପତର ମିଲଲା କି ନାଇଁ ମିଲଲା? ପଇସାର କଥା ନାଇଁ କହରେ ବାବୁ। ମୋର୍ ବୁଆକେ ଯେତେ ଘିଡ଼ଘିଡ଼େ, ଚିଡ଼ଚିଡ଼େ, ମିଡ଼ମିଡ଼େ କରି ମାଗଲି, ନା ଦେଲା ଟଙ୍କାଟେ ବି। ହେବୋ, ଏଇଟା କେନ୍ତା କରି ସେ ଯିମା? କେନ୍ତା କର୍ମା ବିଚାରଟେ ମୁଇଁ ବି ଭାବୁଛେଁ କେନ୍ତା କର୍ମା ବୋଲି। କହ ବୋ କେନ୍ତା କର୍ମା ଯେ ହେ? ଏ ରିତିକ। ମତେ ଆର୍ କିଛି ବୁଦ୍ଧି ପାଠ ନାଇଁ ଦିଶବାର୍ ରେ ବାବୁ, ମତେ ଆର୍ କିଛି ନାଇଁ କହ। ଗୁଟେ କାମ କର୍ମା ଆମେ। କାଣା? କାଣା, କାଣା? ତମର ବାରି ଯେନ୍ କି ନି, ଯେତେ ଉଏଲ ନାଇଁ ନ କେଁ? ହଁ। ଚୁରାମା ବେତାକି ଆର୍ ବିକିଦେମା। 80 ଟଙ୍କା କେଜି ହେଇଛେ। ବେସ୍। ହଁ। ହେଲା, ହେଲା, ଥାଇ ଦେ। ମୋର୍ ବୁଆ ଆମର୍ ଘରେ CCTV camera ନା ଲଗେଇ। ଉଇଲ୍ ବାରି 25ଟା CCTV camera ନା। କିଏ କୁଛି ମୋର୍ ବୁଆ ଲଗେଇଛେ। ଅଛି। ହେ ପ୍ରଭୁ। ବୁଝଲୁ? ପିଟି ହେଇଦେବା ଲାଗଲା ନ। ପ୍ଲିଜ୍ ବାଟେ। ଭାବ ସେ କେନ୍ତା କର୍ମା ଭାବ। ମୁଇଁ ତ ପ୍ଲାନିଂ ଦେଲି, ନାଇଁ ହେଇ ପାରଲା ଆର୍ କାଁ କର୍ମି? ଭାବ। କେନ୍ତା କରି ଯିମା ଯେ? ଏକିନ୍ ଯିବାଟା ଯିମା ଭାଇ। ହଁ। ତତେ ଫେର୍ କାଁ ହେଲା? ସରକାର ଇହାଦେ ଧାନ୍ ନାଇଁ ଘିନବାର୍। ତୁମର୍ ଗୁଦାମ୍ ନୁ ଧାନ୍ ପେକ୍ ଅଛେ। 2-3 ବସ୍ତା ଆନମା ଆରୁ ବିକିଦେମା। ଏକ ନମ୍ବର। ବଢ଼ିଆ। ତମେ ଆର୍ ତମକୁ କିଛି ନାଇଁ ଦିଶବାର କେଁ? ଖାଲି ଆମର ଗୁଦାମ, ଆମର ହୁଇଲ ବ୍ୟାରୋ। ଏନୁ ନାଇଁ ଜାନି କେଡ଼େ କେଡ଼େ ଭାଲୁ କୁକୁର ଚାରଟା ମୋର୍ ବୁଆ ପୁସି ଚାବି ଦେବା। ଦେଖେ ମତେ ବି ଚାବସି। କୁକୁର ପୁସିଛେ ତୋର୍ ବୁଆ ଫେର୍। ଧାନ ଧୁନେର କଥା ନାଇଁ କହ ରେ ବାବୁ, ଟମାଟର ଘରେ ଆରୁ। ଏ କଥା ମାନେ ନାଇଁ କହ ତମେ। ହେ ପ୍ରଭୁ, ବେଲେ ତୋର୍ ବୁଆ କାଁ କଲେ ପଇସାଟା ଦେବା କି ଜାନେ? ମୁଇଁ ଭାବୁଛେ କଥା। ଭାବ, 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 କେନ୍ତା କରମା ଭାବ। ଯାତ୍ରା ସିଆଡ଼େ ପଲେଇଛେ। ବେଲ୍ ପଲେଇ ବସଲାନ। ଇମ୍ପେରିଆଲ ବ୍ଲୁ। ସୁସ୍, ସୁସ୍, ସୁଚ୍। ଭାବ, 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 ଭାବ। ଆଇଡିଆ। କାଣା? କାଣା? ମୋର୍ କଥା ଯଦି ମାନବ, ବେଲେ ହେଇପାର ପଇସା ଯୋଗାଡ଼ ବି। କହ। କହ, ଇହାଦେ କହ, ଆମେ ସେଟା କର୍ମା ପୁରା। ବିଲକୁଲ କହ। ଇହାଦେ କହ। ପୁରା। ହଁ। କହ। ମାନବ ମୋର୍ କଥା? ହଁ, ହଁ, ପୁରା। ପୁରା। ଦେଖ, ମୋର୍ ବୁଆକେ ଯେ ହଉ ଫୋନ କରବ। ହଁ। ଆର୍ କହବ କି ଆମେ ତୁମର ପୁଅକେ କିଡନାପ କରିଛୁ। କିଡନାପ କରିଛୁ, ଆଉ ପଇସା ଦେ, ନାହେଲେ ତୋର ପୁଅର ଯାହା ହାଲତ ଖରାପ କରିଦେମୁ ବୋଲି କୁହାବ। ବାସ୍, ବାସ୍। क्या बात! ମୋର୍ ବୁଆ ମତେ ଟିକେ ବହୁତ ପ୍ୟାର କରସି। ଏ ବାଗୁ। ପାଞ୍ଚ ଜାଗାରେ 50 ମାମା। क्या बात है, ବୁଦ୍ଧି ପାଇଛୁ ରେ। ବୁଦ୍ଧି ରେ। ତୋର ବୁଆ ନମ୍ବର କହ ତ, ଜଲଦି କହ, ଜଲଦି କହ। କିଏ କଥା ହେବା? କିଏ କଥା ହେମି, ମୁଇଁ କଥା ହେମି। ଠିକ୍ ଅଛି। ଲଗା ବୋ, ଲଗା। ତ ମୁଇଁ ଲଗେଇ ନଉଛେ। ଲଗା, ତୁଇ ଲଗା। ଭିଲେନ ଷ୍ଟାଇଲରେ କଥା ହେବୁ। ଏ, ଚିନ୍ତା ନାଇଁ କର। ଆରେ ମାମା ୟାର, ପୁରା ଏ ଷ୍ଟାଇଲ ହେବାର କଥା ପୁରା। ହଁ। ନେ। ଏ ର, ରିଙ୍ଗ ହଉଛେ, ଏ ରିଙ୍ଗ ହଉଛେ। ସବୁ ଚୁପ୍ ପଡ଼ି, ସବୁ ଚୁପ୍ ପଡ଼ି। ହଁ। ହଁ, ହ୍ୟାଲୋ। ହଁ, କେ କହୁଥିଲ? କାଣା? ମୁଇଁ କିଏ କହୁଥିଲି? ମୁଇଁ ତୋର ପୁଅକେ କିଡନାପ କରିଛେଁ, ବୁଝଲୁ? ଆର୍ ଯଦି ତୁଇ ଆଜକା 50,000 ଟଙ୍କା ନାଇଁ ଦେବୁ, ଆମେ ତାକେ 50,000, 5,000 ଟଙ୍କା ମିଶେଇକରି 55,000 ଟଙ୍କା ଯଦି ତୁଇ ନାଇଁ ଦେଲୁ, ତ ଆମେ ତାହାକେ ଆଜ୍ ମାରିଦେମୁ। ଦେଖ, ଆବାଜ ଶୁନ ତୋର ପୁଅରଟା। ବାପା, ବାପା, ମତେ ବଞ୍ଚା ବାପା, ଏମାନେ ମତେ ପୁରା କିଡନାପ କରି ନେଇଛନ୍ ବାପା। ଶୁନଲୁ ତୋର ପୁଅର ଆବାଜ? ହଁ, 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 ବେଲ ବୁଲା ତକ ପଇସା ପଠା। 55 ମିଲଲା ପିଲେ। ଏଥର ପୁରା ବରଷ ସାରା କରି ମଦ ପିଇକିରି ବାସିବୁ ତୁମାରେ। ଗଲି ଗଲି ପଡ଼ା ପଡ଼ା। ପଇସା ନେବେ ରେ। ଏଇ ବୁଆ, ତୋର ବୁଆ ରେ, ତୋର ବୁଆ ଫୋନ କରିଛି। ହଁ। ପଲେଇ ଆଲା ବୋଲୁଥିଲି। ଆସିବେ, ଆସିବେ। ତୋର ବୁଆର ବହୁତ ଆଇଁଷ ଅଛି ଗୋ। ମା। ୟାର ନା ରେ ବାପୁ। ଫୋନ ଉଠେଇ ଦେ। ଉଠା, ଉଠା, ଉଠା। ହଁ, ହ୍ୟାଲୋ। କାଣା ହେଲା? 55,000 ଦେଇ ନାଇଁ ପାରୁ, 5,000 ଟଙ୍କା ଦେବୁ। ଜାଗା ବାର୍ଗେନିଂ ଫାର୍ଗେନିଂ କରୁଛୁ, ଭେଣ୍ଡି ଘିନି ଯାଇଛୁ, ଆଲୁ ଘିନି ଯାଇଛୁ। ପିସ୍ ପିସ୍ କରି କାଟି କରି ଫିକି ଦେମୁ ତୋର ପୁଅକେ, ତୋର ହୁଇଲବାରି ନୁ। ଖୁଜୁଥିବୁ କାହିଁ ଗଲା ମୋର୍ ବେଟା ବୋଲି। କେତେ କହମା? 30, 30, 30, 30। ତୋର୍ ନାଇଁ କି ଆମର୍ ନାଇଁ, 30,000 ଟଙ୍କା ଦେବୁ। କାଁ ବୋଇଲୁ? ସେ 30,000 ଟଙ୍କା ବି ତୋର୍ ପାଖେ ନାଇନ? 30 ବି ନାଇନ ତାର୍ ପାଖେ ପୁରେ। କେତେ ଦେଇ ପାରବା ପଚରା, କେତେ, କେତେ? କେତେ ଦେଇ ପାରବୁ? 20 ବି ନାଇଁ ପାରେ ପୁରେ ବୋ। ମାରିକିରି ଫିକି ଦେଲେ ଫିକି ଦିଅ, ପରେ ମୁଇଁ ନାଇଁ ଦେଇ ପାରେ 20 ବୋଲଛେ। ମୋର୍ ବାପ୍ ହେ କି ପାପ୍ ହେ ଯେ ମୁଇଁ ବି ନାଇଁ ଜାନି। ତୋତେ ବିଲକୁଲ ନାଇଁ ଭଲ୍ ପାଏବାର୍ ବୋ। କେନ୍ତା ବୁଆଟେ ପାଇଛୁ ଏ, ଛି, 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 ଛି। ଛୁ। ଏ ବୋ। ମୋର୍ ନାଁ ବଦନାମ କଲା, ମୋର୍ ସାଙ୍ଗ ନାଇଁ ଆସେ। ଏ ବୋ, କିଛି ନାଇଁ ଆସବାର ଅପେକ୍ଷା 10 ଆସବାରଟା ହେଲେ ଭଲ୍ ହେ ରେ ବାବୁ। ଠିକ୍ କହୁଛୁ। ମାଗି ପକ। ମାଗ, ମାଗ। ହଁ, ଠିକ୍ ଅଛେ। ଆଜ୍ ବେଲ୍ ବୁଡ଼େ ହେ ଅଛାଡୁ ଘରର୍ ଭେଡ଼ି ବିହାରକେ 10,000 ଟଙ୍କା ଧରିକିରି ଆଇବୁ। ହେନୁ ଆମେ ତୋର୍ ପୁଅକେ ରଖିଥିମୁ, ଗୁଟେ ହାତେ ପଇସା ଦେବୁ, ଆର୍ ଗୁଟେ ହାତେ ତୋର୍ ପୁଅକେ ଧରିକିରି ଯିବୁ। ବୁଝଲୁ? ଓକେ। ପୁଲିସକେ ଇନଫର୍ମ ନାଇଁ କରବୁ। ପୁଲିସ ଫୁଲିସର ଭୁଲ କାମ ନାଇଁ କରବୁ। ପୁଲିସ ଯଦି ଜାନଲା କି ନି ତୋର୍ ପୁଅ, ବୁଝଲୁ? ଆସିଗଲା 10,000 ଟଙ୍କା। 10,000 ଟଙ୍କା ବେଲେ ବଡ଼ା ପହଞ୍ଚି ଯିବା। ଠିକ୍ ଅଛି। 10,000 ହେଇଗଲା। ବାସ୍। ହଁ। ରେଡି? ହଁ। ଇନ୍ତଜାମ। ଇନ୍ତଜାମ। ଚାଲ, ହେ ଖୁସିରେ। ଖୁସିରେ। ସିଗାରେଟ ପୁଡ଼ିଆ ଗୁଟେ ଗୁଟେ। କ୍ୟା ବାତ! ସେଟା କିଏ ମଗାବା? କହେମି କେଁ? ଅସୁବିଧା ହେଲା। ଫେର୍ କାଣା ହେଇଛେ? ଝାଡ଼ା ଲାଗଲା? ଝାଡ଼ା ତେ ଲାଗଲା। ଜାଣୁଥିଲି ମୁଇଁ ଝାଡ଼ା ଲାଗଲା। ଏ ସବୁ ସାଜସଜା ଆଇନଛେ ବେ। ହଁ। ଯିମା, ଯିମା। ହଁ। ଯେ ଭାୟା, ନାଇଁ ଖାଇଲେ ତ ଝାଡ଼ା କେନ୍ ଆଡ଼ୁ ବସବୁ? ଆରେ ଚିନ୍ତା କାଁ କରୁଛୁ, ଆମର କେନ୍ତା ପୁରୁଣା ଷ୍ଟାଇଲରେ ବସମା। ନାଇଁ, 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 ହଗି ନା ହବ। ଏକ ନମ୍ବର ଜାଗା, ଇନ ହବ। ଇନ, ଇନ। ହଁ, ପୁରା। ଇନ ପୁରା, ଆର୍ ବେଲ୍ ନାଇଁ ଲାଗବ। ଏ, ବାହାର କରା ରେ, ସେ ହଁ। ରେ, ଝାଡ଼ା ଅଛେ। ଆମର ସବୁ ସାମାନ। ହଁ, ବାହାର କରା, ବାହାର କରା। ଏ ପାଖିଆ। ପାଖିଆ, ପାଖିଆ, ପାଖିଆ। ପାଗ କରୁଛେ ଆମେ। ଇଟା ଆମର ବାରିଟା ରେ। ହଁ। ମା କସମ, ଚାରଟା ହୁଇଲ କେନ୍ତା କରି ଚୁରେଇ କରି ଆନଲୁ ଯେ ବଡ଼ କଥା। ନା, ମୋର୍ ବୁଆ, ମୁଇଁ କିଛି ନା କିଛି ନା କହେବେ। ସାନି ଦିଅ ଇହାଦେ। ଦିଟା ଖାଇ ଖାଇ ହଗମା ବୋ। ଏ ସବୁ ଦିନ ତୋର ଏନ୍ତା କରସ ରେ ଆମେ। ଖାଇ ଖାଇ। ଆମର ବାରିଟା ଖା, ଗୁଟେ ଖା। କେନ୍ତା ବାରି ପଡିଲେ। ଆରେ ୟାର, କାଣା? ପିଆଜ ଖାଇଲେ ମସ୍ତ ଲାଗ୍ସି। ଏ, ଆମର୍ ବାରି ମୁଇଁ ହଗ୍ସି ଭାଇ, ପିଆଜ କେତେ ମିଠା ଲାଗ୍ବା, ଖାଇ ଦେଖି। ନାଇଁ ରେ ବା, ମୁଇଁ ପିଆଜ ନାଇଁ ଖାଏନ। କିଛି ନାଇଁ, ଆବୋ ତୁଇ ହସୁ, ଆରେ ଖାଇ। କିଛି ନାଇଁ, ହାଁ? କିଛି ନାଇଁ, କିଛି ନାଇଁ। ଖାଇଦେ, ଖାଇଦେ, ଖାଇଦେ। ଥୁ। ତୋର୍ ବୁଆକେ କୁହାବ ନାଲୁ ପୁରା। ମଜା ଆସିଗଲା। ମଜା ଆସିଗଲା ପୁରା। ବୁଆ ଯେତେ କୁଛି ହେଲେ ବି କାଁ ହେଲା ବୋ, ଆମର୍ ମାନକର୍ ତଲେ। ପ୍ୟାର କରୁଛି ରେ ମତେ। ତୋର୍ ବୁଆ ପ୍ୟାର କରୁଛେ, ହଁ? ପ୍ୟାର କରିଦେଲେ 50 ଟଙ୍କା ତ ନାଇଁ ଦିତା। ଓଏ ବୋ, ତମକୁ ଯେତେ ବେଲେ ହେତେ ଦେଲେ ଖାଲି ପ୍ୟାର ରେ। ଆଉ କମ୍ ଦେଲେ ପ୍ୟାର ନା ସେ। ନାଲା ଯେ। ବାପରେ ରେ। ତୋର୍ ବୁଆ ନା ବଡ଼କର ଆର୍ ଭକୁଆ ନା ନ କି? ହେଟା କହିପାରୁ। ହଁ, ଆଜି। ସେ ହୁସିଆର ରେ, ଉଇଲ୍ ବାରି ଆମେ କ୍ୟାମେରା ଲଗେଇଛୁ, CCTV camera. ହଁ, ଚିଡ଼ିଆ ହଉଛି କାଣା? ଏ, ଦେଖ, ଇଟା ସେଥିର ଏର୍ କଥା ହେଲା। କାଣା କହ ତ? କାଣା? ହେଁ? ଶଲେ ଇନୁ ବୁରକୁଟି କରୁଛନ୍, ଏଁ? ଆର୍ ମତେ ଯେ ତୋର୍ ପୁଅକେ କିଡନାପ କରିଛୁ ବୋଲଛନ୍। ଆଜ୍ ବେଟିକୁ ମଜା ଚଖାମି ରହ। ଆଜ୍, ଆଜ୍। ହଗୁଥିବୁ, ଖାଉଥିବୁ, ବୁରକୁଟି କରୁଛନ୍, ଏଁ ରେ? ନୋ ଯାତ୍ରା ଦେଖି ଯିବାର ଲାଗି ବାହାନା ବନେଇଛ କିଡନାପର, ଏଁ? ଧନୁ ଯାତ୍ରା ଦେଖି ଯିବାର ଲାଗି କିଡନାପର ବାହାନା ବନେଇଛ। ନମସ୍କାର, ଆମେ ୱେଷ୍ଟର୍ଣ୍ଣ କିଙ୍ଗର ସବୁ କଳାକାର ମାନେ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ୱେଷ୍ଟର୍ଣ୍ଣ କିଙ୍ଗ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍ ଆଉ ସେୟାର ବି କରିଦଉନ୍। ଆର୍ ବେଲ୍ ବଟନକେ ଦବେଇ ଦଉନ୍। ଆର୍ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍।